ବଦଲି ଯିବା। ପ୍ରକୃତି ନୈବ ମୁଚ୍ୟତେ। ହେନ୍ତାଥି ଆପଣମାନେ କିଛି ନି ବୁଝନ୍ କେଁ? ଏ ବୁଆ, ଆପଣମାନେ କେନ୍ ପ୍ରକୃତିର କଥା ଭାବୁଛନ୍? ମୁଇଁ ମୋର୍ ପ୍ରକୃତିର କଥା କହୁଛେଁ, ମୋର୍ ନେଚର, ନେଚର। ମୋର୍ ଟିକେ ଉତ୍ପାତିଆ ନେଚରଟା ଅଛେ ତ, ସେଥିଲାଗି ମୋର୍ ମା ମତେ ବହୁତ ଉତ୍ପାତିଆ ହେଉଛୁ କହିକିନା କହେସନ୍ ତ। ଆଉ ମୋର୍ ନେଚର ଚେଞ୍ଜ ପଛେ ଖାଲି ଲାଗିଥିସନ୍। ହେଥି ମୁଇଁ ହେଥି ଆର୍ କଥା ଲାଗୁଛେ। ଆଉ ମୋର୍ ନେଚର ପଛରେ ସବୁବେଲେ ପଡ଼ି ଯାଇଛନ୍। ମୁଇଁ ସେ ତାର୍ କଥା କହୁଛେଁ। ଇଟା କାଁ ହେଲା କି ମୋର୍ ଘରେ ଟିକେ ବର୍ଷା ହେଲା ତ, ବେଲେ ଆଦେ ମୁଇଁ କହେଲି ମୋର୍ ମା କେ କି ମତେ ପକୁଡ଼ି ମାନେ କି ଛନ୍ତା ଛନା ଛନି ଖାଇକେ ମନ୍ ଲାଗଲା ତ, ବେଲେ ମୁଇଁ ମୋର୍ ମା କେ କହେଲି କି ଛନା ଛାନି ଦିଅ, କାଣା ଗୁଟେ ବରା ସିଙ୍ଗଡ଼ା ହେନ୍ତା କାଣା ଗୁଟେ ଛାନି ଦିଅ, ପକୁଡ଼ି। ହେଲେ ଏନ୍ତା କହେଲି କି ତ ମୋର୍ ମା ପୁରା ମୋର୍ ପ୍ରକୃତିର କଥା ଲାଗି ବସଲେ। ଆଉ ଜାନିଛ, ମୋର୍ ମା ମୋର୍ ପ୍ରକୃତି ବିଷୟରେ କାଣା କହେଲେ? ବାବୁରେ, ସୁଧରି ଯା। ପ୍ରକୃତି ବଦଲେଇ ନେ। ଆଖି ଥି ତୋତେ